ବ୍ୟାଣ୍ଡର ମତଲବ ହେଲା ଇଣ୍ଡଷ୍ଟ୍ରିରୁ ଦିଶବାର ନାଇଁ କଥା ବର୍ଷେ ତକ୍। ପଶ୍ଚିମ ଓଡ଼ିଶାରେ କୌଣସି ମଞ୍ଚରେ ପରିବେଷଣ କରି ନାଇଁ ପାରବାର କଥା। ବ୍ୟାଣ୍ଡ କର୍ମା ବେଲେ ବ୍ୟାଣ୍ଡର ମତଲବ କାଣା ହେଲା? ଖାଲି ଗୀତ୍ ନାଇଁ ବାହାର କରବା ଆଉ ଷ୍ଟେଜ ପ୍ରୋଗ୍ରାମ କରୁଥିବା ବେଲେ ବ୍ୟାଣ୍ଡ ଆଉ କେନ୍ ହେଲା? ଆକ୍ସନ ନେବା ମାନେ ସମସ୍ତଙ୍କର ସାଙ୍ଗେ ନେବାର କଥା, ଜଣଙ୍କର ସାଙ୍ଗେ ନାଇଁ ହେବାର। କିନ୍ତୁ ଯଦି ବ୍ୟାଣ୍ଡ କର୍ମା ବେଲେ କୌଣସି ଷ୍ଟୁଡିଓରେ ଗାଇ ନାଇଁ ପାରବାର କଥା, ପଶ୍ଚିମ ଓଡ଼ିଶାରେ କୌଣସି ମଞ୍ଚରେ ପରିବେଷଣ କରି ନାଇଁ ପାରବାର କଥା। ଯଦି ବ୍ୟାଣ୍ଡ କର୍ମା ବେଲେ ବ୍ୟାଣ୍ଡର ମତଲବ କାଣା ହେଲା? ଖାଲି ଗୀତ୍ ନାଇଁ ବାହାର କରବା ଆଉ ଷ୍ଟେଜ ପ୍ରୋଗ୍ରାମ କରୁଥିବା ବେଲେ ବ୍ୟାଣ୍ଡ ଆଉ କେନ୍ ହେଲା? ବ୍ୟାଣ୍ଡର ମତଲବ ହେଲା ଇଣ୍ଡଷ୍ଟ୍ରିରୁ ଦିଶବାର ନାଇଁ କଥା ବର୍ଷେ ତକ୍। ବର୍ଷେ ପରେ ଫେର୍ ସେ ଆସୁ, ତାକୁ ଫେର୍ ଆମର ୱେଲକମ୍ ଆଏ। ତାଙ୍କର ପନିଶମେଣ୍ଟ ଏଇଟା। ତାଙ୍କୁ ଆମେ କିଛି ଆକ୍ଷେପ କରିକିରି ଏନ୍ତା ଆମର ପର୍ସନାଲି ନାଇଁ କହେବାର୍ ତାର୍ ମାନେ। ଏବେ ମୁଇଁ ଆଉ ଗୁଟେ କଥା କହେବାର୍କେ ଚାହେମି କି କିଛିଟା ରେପ୍ ସଙ୍ଗ ଏବେ ଏଇ ଭିତରେ ବାହାରିଛେ, ଯେନ୍ଥିରେ ଡାଇରେକ୍ଟ ୱାର୍ଡ ବକି ଦିଆ ହଉଛେ। ସେଟା ଡବଲ ମିନିଂ ନାଇଁ, ଡାଇରେକ୍ଟ ସିଙ୍ଗିଲ, ପୁରା ଦୁଇ ଅକ୍ଷରୀ। ତ ସେମାନଙ୍କୁ ବି ଆମେ ଇନଭାଇଟ୍ କରିଥିଲୁ, ସେମାନେ ବି ନାଇଁ ଆସେ। ଆକ୍ସନ ନେବା ମାନେ ସମସ୍ତଙ୍କର ସାଙ୍ଗେ ନେବାର କଥା, ଜଣଙ୍କର ସାଙ୍ଗେ ନାଇଁ ହେବାର କଥା। ଖାଲି ଅମର ଭାଇ ଭୁଲ ନାଇଁ କରି, ଯେନ୍ ମାନେ ବି ଭୁଲ କରିଛନ୍, ସେମାନେ ଯଦି ଆମର ଯେନ୍ ପାଞ୍ଚଟା କହିଲୁ କି ସେ ୱାର୍ଡ ଏକ ତ ଚେଞ୍ଜ କରବେ, ସେ ଜିନିଷ, ସେ ପାର୍ଟକେ ସେମାନେ ଚେଞ୍ଜ କରବେ ୟା ତ ଡିଲିଟ୍ କରବେ, ଅଦରୱାଇଜ ତାହାକୁ ଗୁଟେ ବରଷ ତକ୍ ଇଣ୍ଡଷ୍ଟ୍ରିରୁ, ଆମର ପଶ୍ଚିମ ଓଡ଼ିଶାରୁ ବ୍ୟାନ୍ କରାହେବା। ପୂର୍ବ ଓଡ଼ିଶାରେ ସେ ଯାଇକରି କରିପାରନ୍, କାଣା କରବେ ସେନ ଯେ। ଲାଷ୍ଟ ଏତ୍କି ହେ କି ଅମର ଦାସ ଭାଇ ଆଉ ଯେନ୍ ରେପର ମାନେ, ଆଲେକ୍ସ ଭାଇକେ ବି ଡକା ହେଇଥିଲା, ଆଦି ଭାଇକେ ବି ଡକା ହେଇଥିଲା, ସେମାନଙ୍କର ରେପ୍ ସଙ୍ଗ କରୁଛନ୍, କିନ୍ତୁ ସେ ସଙ୍ଗ ମାନେ ଆମର ଘରେ ବଜାଲା ବେଲେ ଡାଇରେକ୍ଟ ୱାର୍ଡ ଡାଇରେକ୍ଟ ବାହାରୁଛେ, ଡବଲ ମିନିଂ ନାଇଁ କହେବାର୍, ଡାଇରେକ୍ଟ ସିଙ୍ଗିଲ କହୁଛନ୍ ସେମାନେ। ସେମାନଙ୍କୁ ଡକା ହେଇଥିଲା, କିନ୍ତୁ ସେମାନେ ନାଇଁ ଆସି। ତ ଯଦି ଆକ୍ସନ ନେବେ ତ ସମସ୍ତଙ୍କୁ ନଉ। ସେ ଯେନ୍ ମୁଇଁ କହିଲି, ସେମାନେ ଏକ ତ ତାକର ଗୀତ ସେ ପାର୍ଟଟା ଚେଞ୍ଜ କରୁନ୍, ୟା ତ ଫେର୍ ସେ ପାର୍ଟ ଡିଲିଟ୍ କରୁନ୍, ଅଦରୱାଇଜ ସଙ୍ଗ ଡିଲିଟ୍ କରୁନ୍, ନା ତ ଇଣ୍ଡଷ୍ଟ୍ରିନୁ 1 ଇୟର ବ୍ୟାନ୍, ଆଉ କିଛି ନାଇଁ। Thank you.